କେସ୍ ଗୁଟେ କରି ଲାଗ୍ବା। ତାରପରେ ସେଥିରେ ଏଖେନ୍ ଫିର୍ ମୁଇଁ ପଲେଇ ଆଇଛେଁ ଆମର୍ ଫାଣ୍ଡି ନିକେ। Hello guys, welcome to my new vlog. ଆଶା କରୁଛେଁ ତମେ ସଭେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ମୁଇଁ ଏଖେନ୍ ଗାଧି ବୁଡ଼ିକିନା ବାହାରି ଯାଇଛେଁ କୁସ୍ମି ଯିବାର୍ ଲାଗି। ଆଜ୍ ଆକ୍ଚୁଆଲି ମୁଇଁ କୁସ୍ମି ଏଥି ଲାଗି ଯାଉଛେଁ, ମୋର୍ ଗାଡ଼ିର ନମ୍ବର ପ୍ଲେଟ୍ଟା ମାନେ ସେଦିନ ଆସୁଥିଲି ବେଲେ କେନେ ଗୁଟେ ବାଟେ ପଡ଼ି ଯାଇଛେ। ବୁଝିପାରୁଥିବ, ଏଇଟା ମୋର୍ ଗାଡ଼ିର ବ୍ୟାକ୍ ସାଇଡ଼୍ର ନମ୍ବର ପ୍ଲେଟ୍ ନାଇଁନ, କେନେ ଗୁଟେ ପଡ଼ିଦେଲା, ସେଥିର୍ଲାଗି କାଇଁ କହେବି ଆଉ। ତ ସେଥିର୍ଲାଗି ଆଜ୍ ଯାଉଛେଁ କୁସ୍ମି। ଆଉ ସାଙ୍ଗମାନଙ୍କୁ ଯେନ୍ଟା ପଚରିଛେଁ କହ ତ, ଯେ ମାନେ କେସ୍ ଗୁଟେ କରି ଲାଗ୍ବା, ତାରପରେ ସେଥିରେ ମାନେ କମ୍ପ୍ଲେନ୍ ଆମର୍ କପି ଆନିକିନା ସେ ଯେନ୍ ଜାଗାନେ ଅନଲାଇନ୍ କରବ, ସେ ଜାଗାନେ ଅପଲୋଡ଼ କରି ଲାଗ୍ସି। ତ ସେଥିର୍ଲାଗି ବୋଲିକିନା ଯାଉଛେଁ ଆଜ୍ କୁସ୍ମି। ଆଉ ଯିବି, କେସ୍ ମାନେ ଏଫଆଇଆର୍ଟେ କରବି, ଆଉ ସେନୁ କପି ନେଇକିନା ଆସ୍ବି, ତାରପରେ ଏକା ଅନଲାଇନ୍ କରବି। ଫିର୍ ଏଖେନ୍ ବି ପହଞ୍ଚି ଯାଇଛେଁ କୁସ୍ମି। ଆଉ ଇଆଡ଼େ ଅଛେ ଏଇଟା ଆମର୍ ଫାଣ୍ଡି, ଏଇଟା ହଉଛେ ଆମର୍ ଫାଣ୍ଡି, କୁସ୍ମି ଫାଣ୍ଡି। ତ କାଏଁ କହେସି, ଚାଲ ଭିତରକେ ଯିମା, ଦେଖମା କାଏଁ କହେବେ ଆଜ୍ଞା ମାନେ। ତ ମୁଇଁ ବି ନି ଜାନି, ଏଇଟା ମୋର୍ ଫାର୍ଷ୍ଟ ଟାଇମ୍ ଏନ୍ତା ମାନେ କେବେ ମୋର୍ ପ୍ରୋବ୍ଲେମ୍ ନି ହୁଏ, ପହେଲା କିନା ମୋର୍ ପ୍ରୋବ୍ଲେମ୍ ହେଇଛେ। ଚାଲ ଭିତରକେ ଯିମା। ଆଉ କାଏଁ କହେବି, ଭିତରେ ତ ଭିଡ଼ିଓ ବନେଇ ନି ପାରେ, ତ ଫିର୍ ଆଉଟା ଆସିଲା ପରେ ଆଜ୍ଞା ମାନେ କାଣା କହେବେ ଯେ କହେବେ। ତ ଫିର୍ ମୁଇଁ ଏଖେନ୍ ଯାଇଥିଲି ଆମର୍ ଥାନା ଭିତରକେ, ବାକି ଥାନା ନେ ତ କେହି ନି ନ, ମତେ ଲାଗୁଛେ ଆଜ୍ଞା ମାନେ କାହିଁ ଗୁଟେ ଯାଇଛନ୍ ଲେଖା ଲାଗୁଛେ। ଆକ୍ଚୁଆଲି ତ 2 ବି ବାଜିଲାନ, ଦେଖ ଟାଇମ୍ ହେଇଛେ 2। ତ ମତେ ଯାହା ଲାଗୁଛେ ଆଜ୍ଞା ମାନେ କେନ୍ଦି ଯାଇଥିବେ ମାନେ ଇଏ ଲାଗି, ସେଥିର୍ଲାଗି କେହି ନି ନ, ତ କାଏଁ କହେବି ଆଉ। ଯିମୁ ପରେ ଆମେ, କାହିଁକିନା ତାଙ୍କର୍ କାମ୍ ସାରିଲା ପରେ 3-4 ବାଜେ ମୋର୍ ବି ତ କାମ୍ ଅଛେ, ତ କାମ୍ କୁମା ସାରିକିନା ଆଏବି। ଫିର୍ ଏଖେନ୍ ଫିର୍ ମୁଇଁ ପଲେଇ ଆଇଛେଁ ଆମର୍ ଫାଣ୍ଡି ନିକେ, ମୋର୍ ସବୁ କାମ୍ ବୁତା ସାରିକିନା ପଲେଇ ଆଇଲି କହ। ଆଉ ଏଖେନ୍ ଟାଇମ୍ ହେଇଛେ 4, 4:07 ହେଇଛେ। ଏଖେନ୍ ଆଉ ଥରେ ଯିମା ଦେଖମା, ଆଇଲେ ନ କି ନାଇଁ ଆମର୍ ଅଛନ୍ କି ନାଇଁ। ଯଦି ଆଇଥିବେ ବେଲେ ତ କାମ୍ ବୁତା କରିକିନା ଯିମା, ନାହେଲେ କାଏଁ କହେବି, ତବେ ଚାଲ ଯିମା। Hello guys, good morning. ଆଉ କାଲି ତ ଦେଖଲ, କାଲି ମୁଇଁ ଯାଇଥିଲି ଆମର୍ କୁସ୍ମି ଫାଣ୍ଡି। ଆଉ ଆକ୍ଚୁଆଲି କାଲ୍କା ଗଲା ପରେ କାଣା ହେଲା ନା, ତ ଆଜ୍ଞା ଜଣକୁ ଭେଟଲି, ତ ସେ କହିଲେ କି ଯେ ଆମର୍ ଆଜ୍ଞା ନାଇଁ ନ ଆଏଜ୍, ସେମାନେ ଯାଇଛନ୍ ସମ୍ବଲପୁର। ତ ବତେଇଦେଲେ, କହିଲେ କି କାଣା ନା ଗୁଟେ ଆପ୍ଲିକେସନ୍ଟେ ଲେଖିକିନା ଆନବ, ଏଠାନେ ଦେବ, ତାରପରେ ତମର୍ ଇଏଟା କରବେ କହିକିନା କହିଲେ। ତ ଆଜ୍ ତ ଆଜ୍ଞା ନାଇଁ ନ କହିଲେ, ତ ଫିର୍ କାଏଲ୍ ଆସବ କହିକିନା କହିଲେ। ତ ଫିର୍ ଆଜକା ଫିର୍ ମୁଇଁ ବାହାରି ଯାଇଥିନୁ, ଟାଇମ୍ ଦେଖି ପାରବ, ତ ଟାଇମ୍ ହେଇଛେ 8:30 ପାଖାପାଖି ହେଇଛେ। ତ ମତେ ଆକ୍ଚୁଆଲି କହିଥିଲେ 8 ବାଜକେ ପଲେଇ ଆସିଥିବ କହିକିନା, ବାକି ମୋର୍ ବାହାରବାର୍ କେ ଲେଟ୍ ହେଇଗଲା। ତ ଏଖେନ୍ ମୁଇଁ ଯାଉଛେଁ। ତ ଚାଲ ଯିମା, ଦେଖମା ଆଜ୍ କାଣା କହୁଛନ୍, କେନ୍ତା କାଣା ତାଙ୍କର୍ ପ୍ରୋସିଜର୍ କାଣା, କେନ୍ତା କାଣା କରିକେ ଲାଗୁଛେ। ତ ଫିର୍ ଚାଲ ଯିମା। ତ ଫିର୍ ଏଖେନ୍ ପହଞ୍ଚି ଗଲିନ ଆମର୍ କୁସ୍ମି ଫାଣ୍ଡି। ଦେଖ, ଏଇଟା ହଉଛେ ଆମର୍ କୁସ୍ମି ଫାଣ୍ଡି। ତ ଫିର୍ ଚାଲ ଯିମା ଭିତରକେ, ଆଜ୍ କାଣା କରବେ ଯେ ଦେଖମା। ତ ଫିର୍ ଏଖେନ୍ ମୁଇଁ ଫାଣ୍ଡିନୁ ପଲେଇ ଆସ୍ଲିନ। କାଏଁ କହେବି, କାଲି ବି ଯେନ୍ ହାଲତ ଥିଲା, ଆଜି ବି ହେ ହାଲତ। କହିଲେ କାଣା ଯେନ୍ ଆମର୍ ଆଜ୍ଞା ସେ ନିନ, ଡ୍ୟୁଟିକି ପଲେଇଛନ୍ ବରଗଡ଼। ବି କାଲି ଯେନ୍ତା ଯାଇଥିଲି ଘୁଚି ଆଲି, ଆଜି ବି ହେନ୍ତା ଘୁଚିକିନା ପଲେଇ ଆସ୍ଲି। କେବେ ମୋର୍ କାନ୍ ବାଜୁଛେ, ମାନେ କେନି ଗୁଟେ ଯିବି କହିଲେ ମାନେ ଇ ଇଲେକ୍ସନ୍ ଲାଗି ବୋଲି ଡର୍ ଲାଗୁଛେ। କେନେ ହେଲେ କାଣା ଫାଇନ୍ ପଡ଼ିଯିବା ବୋଲିକିନା ଭାରି ଚିନ୍ତା ଲାଗୁଛେ। ମାନେ ଯିବି ଯିବି ବୋଲିକିନା ଭାବିଲେ କି ଚିନ୍ତା ଯିବାର୍ କି ଦେଖିନା ମତେ ଡର୍ ଲାଗ୍ଲା। ଯଦି କେନେ ହବଡ଼େଇ ପକାଲେ ନି, ସିଧା ଫାଇନ୍ ପକେଇଦେବେ କି ଟିକେ। ତ ଦେଖୁଁ, ସେମାନେ କହିଲେ ଯେ 2 ଦିନ୍ ଛାଡ଼ିକିନା ଆସ୍ବେ, ମାନେ ଡ୍ୟୁଟି ଲାଗି, ଇଲେକ୍ସନ୍ ଡ୍ୟୁଟି ଲାଗି ଯାଇଛନ୍ ବରଗଡ଼ କହିକିନା କହୁଛନ୍। ତ ଦେଖୁଁ କେବେ ଆସୁଛନ୍ ଯେ, ଆସ୍ଲା ପରେ ଆଜି ନାଇଁ ଯାଇ ଲାଗବା, ନାହେଲେ ଅଲଗା କିଛି ଗୁଟେ ବ୍ୟବସ୍ଥା କର୍ମା। କାଏଁ କହେବି, ଏଖେନ୍ ଆମେ ଯିବି ଘରକେ, ଆଉ ନାସ୍ତା ଫାସ୍ତା ବି ନାଇଁ କରେ, ଯିବି ଟିକେ, କାଣା ଟିକେ ଖାଇଦେବି ଏଠାନେ ଆଉ ପଲାବି। କାଏଁ କହେବି, ଆଜିର ଇ ବ୍ଲଗ୍ଟା ଏଠାନେ ବନ୍ଦ କରିଦେଉଛେଁ। କାମ୍ ତ ନି ବାଜଲା, କାଏଁ କହେବି। ତ ଫିର୍ ଆଜିର ଇ ବ୍ଲଗ୍ଟା ଏଠାନେ ବନ୍ଦ କରୁଛେଁ। ଯଦି ମୋର୍ ଭିଡ଼ିଓ ତମକୁ ମାନକୁ ଭଲ୍ ଲାଗୁଛେ, ତ ଭିଡ଼ିଓ ଟିକେ ଲାଇକ୍ କରବ, ସେୟାର କରବ। ଯଦି ମୋର୍ ଚ୍ୟାନେଲ୍କେ ନୂଆ ଆଇଛ, ତ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବ। ବାଏ।